ନମସ୍କାର ଭାଇ ଓ ଭଉଣୀମାନେ, ଆସୁନ୍ ଆଜି ଦେଖମା ଆମେ ସୋନପୁର ମଙ୍ଗଳବାର ବଜାରର ମାଛ ମାର୍କେଟ। ଇନେ ବହୁତ ଶସ୍ତା ମାଛ ମିଲି ଯାଏସି। ଯେନ୍ ମାଛ ମିଲସି ପୁରା ଦରଦ ମାଛ, ଜିଲା ମାଛ। ମାତ୍ର 100-150 ଟଙ୍କାରେ 1 କିଲୋ ମାଛ ମିଲି ଯାଏସି। ଆସୁନ୍ ଦେଖମା ଟିକେ ଟିକେ ଖବର ଇ ଭିଡିଓ ଥି ଜାନ। ଇଟା ଯେନ୍ ମାଛ ବିକୁଛନ୍, କାତି ମାଛ, ଇଟା 200। ଆଗକେ ଯିମା, ଦେଖମା, ଆହୁରି ବହୁତ ସାରା ମାଛ ମାନେ ବିକୁଛନ୍, ପୁରା ଦରଦ ମାଛ। ଇଆଡ଼େ ଶୁଖିଲା ଚିଙ୍ଗିଡ଼ି, ବହୁତ ବହୁତ ବଢ଼ିଆ ବଢ଼ିଆ ସବୁ ଅଲ୍ ଭେରାଇଟି ମାଛ ପାଇବେ ଏଠାନେ। ଶୁଖା ଚିଙ୍ଗିଡ଼ି ପାଇବେ, ତାପରେ ଆମର୍ ଶୁଖୁଆ ପାଇବେ। ଆମର୍ ଯେନ୍ ମାଉସୀ ମାନେ ବିକୁଛନ୍, ଆମର୍ ବାହାର ପଟୁ ବି ବିକି ଆସୁଛନ୍, ବହୁତ ବଢ଼ିଆ ସେ କମ୍ ରେଟ୍ରେ ବି ମିଲି ଯାଏସି। ଆପଣମାନେ ତିନ୍ତେ ଆସୁନ୍, ବୁଲିକିରି ଯାଉନ୍, ମଜା ନଉନ୍, ବହୁତ ବହୁତ କମ୍ ରେଟ୍ ବି ପାଇଯିବେ। ଇଟା ହଉଛେ ବର୍ତ୍ତମାନ ଆମର୍ ବିହା ସିଜିନ୍। ଦେଖମା ଯଦି ବାଇଗଣ, ଟମାଟୋ ତ ବର୍ତ୍ତମାନ ବହୁତ ଶସ୍ତା ଅଛେ ଏଇଟା। ଏହି ଜାଗା ଯଦି ଆମେ ଦେଖମା ବଏଲେ ବାଇଗଣ କିଲୋ 10 ଟଙ୍କା ଲେଖେନ୍ ଅଛେ ଏଠିକା। ଟମାଟୋ ତ ନାଇଁ କହେଲେ ଚଲେ, ଟମାଟୋ ପୁରା ବହୁତ କମ୍ ରେଟ୍ ମିଳିଯାଉଛେ, 5 ଟଙ୍କା ଲେଖେନ୍ କିଲୋ ମିଲି ଯାଉଛେ। ଆରୁ ଆଗକେ ଯିମା ବଏଲେ ଦେଖମା ଆମର୍ ଆଗକେ ବହୁତ ସାରା ଏନ୍ତା ସାମାନ ପତ୍ର ମାନେ ଶସ୍ତା କମ୍ ରେଟ୍ରେ ମିଲସି। ବହୁତ ବଡ଼ ମାର୍କେଟ ହେ ଆମର୍ ସୋନପୁର ଡିଷ୍ଟ୍ରିକ୍ଟର, ଯେନ୍ଟା କି ଆମର୍ ସୋନପୁର ମଙ୍ଗଳବାର ବଜାର, ଯେନ୍ଟା କି ବଡ଼ ମାର୍କେଟ ବୋଲି କହେସୁଁ। ଏଟା ଡାଲି ଫାଲି ମାର୍କେଟ, ଏଟା ଇଆଡ଼କେ ହେଇଯାଉଛେ। ଆଗକେ ଯଦି ଯିମା ବଏଲେ ଆମେ ଦେଖମା କି ଆମର୍ ଡାଲି ମାର୍କେଟ ତ ଇଆଡ଼େ ରହେଲା। ତାପରେ ପଲେଇ ଯିମା ଆମେ ଆଗକେ। ଇଆଡ଼େ କପଡ଼ା, ଇଆଡ଼େ ବାଇଗଣ, ଟମାଟୋ, କପଡ଼ା, ଚୁଡ଼ି, ଏମିତି ବହୁତ ବହୁତ ସାରା ବହୁତ ବହୁତ ଭେରାଇଟି ମାନେ ଚନା ଫନା ସବୁ କିଛିଟା ଫଗୁନ୍ ଲାଗିଛି, ବହୁତ ସାମାନ ପତ୍ର ଏଟା ବିକୁଛନ୍ ଏଇଟା ମାନେ। ଇଆଡ଼େ ଖଜା ବି ବିକୁଛନ୍ ଇଆଡ଼େ। ଏଇଟା ବେଶୀ ପରିମାଣରେ ଅରସା ଖଜା ମିଲି ଯାଏସି, କମ୍ ରେଟ୍ରେ ମିଲି ଯାଏସି, 5 ଟଙ୍କା ଲେଖେ। ଇଆଡ଼େ ଆମର କଂସା ସାମାନ ବହୁତ ଚାପିକିରି ବିକୁଛନ୍ ଏଠାନେ ଭାଇ। ଆପଣମାନେ ଆସୁନ୍, ଯେକୌଣସି ସାମାନ ବିହାତିର କିଣିଲେ ବହୁତ କମ୍ ରେଟ୍ରେ ପାଇଯିବେ। ବେଶୀ ସାମାନ ହେଲେ ଡିସକାଉଣ୍ଟ ବି ତାମାନେ କରସନ୍ ଲୋକମାନେ, ଆମେ ପଚରେଇଛୁ। ମାଛ ଗୋଦାମ ତ ଦେଖିଲେ ତ ବହୁତ କାଫି ହେ, ଏଭେଲେବୁଲ୍। ଆପଣମାନେ ଆସୁନ୍, ପଚାରି ପୁଚିକିରି ଯାଉନ୍।